ମାମା ନେଇକରି ଆଇଛେ ଅଣ୍ଡା ଆଉ ବ୍ରେଡ। କାଁ କରି ବେଲେ ତାକେ ଖାଇବାର ଅଛେ ବ୍ରେଡ ଅମଲେଟ। ମୁଇଁ ପଲେଇ ଗଲି କିଚେନକେ, ବ୍ରେଡ ପ୍ୟାକେଟଟା ଏକଦମ ଫ୍ରେଶ ଥିଲା, ଫାଡ଼ିଦେଲି ତାକେ। ଆଉ ତାୱା ଗରମ କରିକିରି ହାଲକା ହାଲକା ତେଲ ଦେଇକିରି ଦୁଇ ପଟୁ ଟିକେ ଟିକେ ସେକିଦେଲି। ଆଉ ଗୁଟେ ପଟେ ଅଣ୍ଡା ରେଡି କଲି। ଦେଖୁନ୍, ମୁଇଁ ଇନୁ ଚାରଟା ଅଣ୍ଡା ନେଇଛେଁ, କାଁ କରି ବେଲେ ମତେ ତିନ୍ ଲୁକର୍ ଲାଗି ବ୍ରେଡ ଅମଲେଟ ବନାବାର ଅଛେ। ଆପଣ ଆପଣଙ୍କର କ୍ୱାଣ୍ଟିଟି ହିସାବରେ କମ୍ ବେଶୀ କରିପାରବେ। ତାରପରେ ଏଥିରେ ଟିକେ ଲୁଣ ଆଉ ଟିକେ ବ୍ଲାକ୍ ପେପର ଦେଇକିରି ବଢ଼ିଆ ସେ ବ୍ଲେଣ୍ଡ କରିଦେମା। ଆଉ ସେଥିରେ କଟା ହେଇଥିବା ପିଆଜ, ଟମାଟର, ଗ୍ରୀନ ଚିଲି ସବୁ ପକେଇକିରି ବଢ଼ିଆ ସେ ମିକ୍ସ କରିଦେମା। ଦେଖୁନ୍, ଏବେ ଅଣ୍ଡା ଆଉ ବ୍ରେଡ ଦୁଇଟା ରେଡି ଅଛି। ତାପରେ ପ୍ୟାନ୍ ନେମା, ସେଥିରେ ଟିକେ ତେଲ ଉପରେ ସ୍ପ୍ରେ କର୍ମା ଆଉ ଅଣ୍ଡାକେ ପତଲା ସ୍ପ୍ରେଡ କର୍ମା ଆଉ ଉପରେ ବ୍ରେଡ ଦେମା। ବ୍ରେଡକେ ବି ଟିକେ ଟିକେ ପଲଟେଇ ପଲଟେଇ ବଢ଼ିଆ କରି ଏନ୍ତା କରି ଦେଇଦେବେ। ତାର ଉପରେ ଆଉ ଟିକେ ଟିକେ ଅଣ୍ଡା ଦେଇକିରି ଉପରେ ଆଉ ଟିକେ ତେଲ ଦେଇଦେମା ଆଉ ଟିକେ ଅପେକ୍ଷା କର୍ମା। ଜଷ୍ଟ 30ରୁ 40 ସେକେଣ୍ଡରେ ଏଟା ରେଡି ହେଇଯିବା ଆର ପଟକେ ପଲଟାବାର୍ ଲାଗି। ଦେଖୁନ୍, ଏଟା ଇଜିଲି ଏହାଦେ ଆର ପଟକେ ପଲଟେଇ ହେଇଗଲା। ତାରପରେ ଦୁଇଟାକେ ଫୋଲ୍ଡ କରିଦେମା ଆର୍ ଗରମା ଗରମ ରେଡି କରିଦେମା। ଦୁହି ପଟୁ ବହୁତ ବଢ଼ିଆ ସେ ରେଡି ହେଇଯାଇଛେ ଆମର୍ ବ୍ରେଡ ଅମଲେଟ। ଏନ୍ତିକିରି ସବୁ ବ୍ରେଡକେ ସେକିଦେଲି ଆର୍ ଗରମ ଗରମ ଇଆଡ଼େ ବନଉଥିଲି ଆଉ ସିଆଡ଼େ ଗରମ ଗରମ ସର୍ଭ ବି କରିଦେଲି। କାଁ କରି ବେଲେ ବ୍ରେଡ ଅମଲେଟଟା ଗରମ ଗରମ ହିଁ ଭଲ୍ ଲାଗ୍ସି। ବ୍ରେକଫାଷ୍ଟରେ ବ୍ରେଡ ଅମଲେଟ କାହା କାହାକେ ଭଲ୍ ଲାଗ୍ସି, କମେଣ୍ଟ କରବେ। ଆଉ ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର କରବେ। ପେଜରେ ନୂଆ ଥିଲେ ଫଲୋ କରବେ। ଜୟ ଜଗନ୍ନାଥ।